ଦେଖୁନ୍, ଇଟା ଆମର୍ ବାଘ ନଦୀର କେନ୍ତି ପୁରା ବନ୍ୟା ଆସିଛେ କାଲି। ଆଉ ଇଟା କାଲି ବହୁତ ବର୍ଷା ହେଇଛେ, ପୁରା ସନ୍ଧ୍ୟା 5:30ରୁ ସକାଳ 6:30, 7ଟା ପର୍ଯ୍ୟନ୍ତ ବର୍ଷା ହେଇଛେ। ଆଉ ବର୍ତ୍ତମାନ ବର୍ଷା ବି ଚାଲିଛେ। ଆଉ ତାପରେ ଯେନ୍ଟା ଯୋଉ ଦେଖୁନ୍, ଲୋକମାନେ ବି କେନ୍ତା ଦେଖୁନ୍, ବ୍ରିଜ୍ ଉପରେ ଠିଆ ହେଇକିରି। ଆଉ ଦେଖୁନ୍, ସେପଟେ ମୋର୍ ବାଇକ୍ଟା ଅଛି। ଆଉ ବହୁତ ଲୋକ୍ ଦେଖୁଛନ୍ ବନ୍ୟା, ହେଲା। ଇ ବ୍ରିଜଟା ଗୁଟେ ବର୍ଷ ହେଇଗଲାନ ବନ୍ଧା ହେଇଛେ, ନୂଆ ହେଇଛେ। ଆଉ ଦେଖୁନ୍, ସେଟା ଯେନ୍ ଆସୁଛେ ଗୁଟେ ବହୁତ ଭୟଙ୍କର ନଦୀ, ଆଉ ଗୁଟେ ଏପଟୁ ଛୋଟଟା ଗୁଟେ ମିଶିଛେ, ହେଲା, ଇ ସାଇଡ୍ରେ, ଏଇ ଗଲିରେ। ଆଉ ଚାଲୁନ୍ ଦେଖାମି। ଦେଖୁନ୍। ଭୟଙ୍କର ପାଣି ଆସୁଛେ ପୁରା। ଆଉ ଏଟା ସିଧା ପୁରା ଆମର୍ ସଗଡ଼ାକେ ସଂଯୋଗ କରୁଛେ, ଯେନ୍ ବହୁତ ପାଣି ମାତ୍ରାରେ ଯାଇକିରି ଦେଖୁନ୍, ମୁଇଁ ଜୁମ୍ କରିକି ଦେଖେଇ ଦଉଛେଁ ବି, ହେଲା। ଆଉ ଆପଣମାନଙ୍କର ଏରିଆରେ କେନ୍ତା କେନ୍ତା ପାଣି କେନ୍ତା ବର୍ଷିଛେ, କେତେ ନଦୀ ଆସିଛେ, କେତେ କାଣା, ଆଉ ମତେ ବି ଦେଖେଇଦେବେ ଭଲ୍ ମାତ୍ରାରେ। ବହୁତ ପାଣିଟା ଦେଖୁନ୍ ପୁରା ଜମିକି ଯାଉଛେ, ହେଲା। ଇଟା ତ ଦେଖୁନ୍ ଆମର୍ ବାଘ ନଦୀ କନପା, ହେଲା। ଆଉ କାଲି ଯେନ୍ ବର୍ଷାଟା ହେଇଛେ, ବହୁତ ଜଲ୍ଦି ଜୋରଜାର ବର୍ଷା ହେଇଛେ। ଆଉ କେତେ ଲୋକ୍ ଦେଖବାର୍ ଲାଗି ବି ବ୍ରିଜ୍ରେ ବହୁତ ଜାମ୍ ଅଛନ୍। ଆଉ ମୋର୍ ଭଞ୍ଜାଟେ କାଣା କହେବି, ଦେଖୁନ୍, ମନ୍ଦିର୍ ଯାଇଥିଲେ, ସେମାନେ ଜଷ୍ଟ ଆସିଛନ୍ ଦେଖବାର୍ ଲାଗି। ଭଲ ଲାଗୁଛି ଆମ ଗାଁ ଆଡ଼େ ବୁଲି ଆସନ୍ତୁ। ଆଉ କଣ? ଦେଖୁନ୍, ପିଲାମାନେ ବହୁତ ମୋବାଇଲଟା ବିଜି ଅଛନ୍ ଭିଡ଼ିଓ କରବାରେ, ହେଲା। ନିଜର ବାଇକ୍ରେ ଯାଉଛନ୍ ଦେଖୁନ୍, ହେଲା। ଆଉ ବହୁତ ସାରା ଭିଡ଼ିଓ ଦେଖବେ, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଆଉ ବେଲ୍ ଆଇକନ୍କେ ଦବେଇକି ସବସ୍କ୍ରାଇବ୍ କରି ଅଲ୍ ନୋଟିଫିକେସନ୍ କରିଦଉନ୍। ଯେତ୍କି ବି ଆମର୍ ଏରିଆର ଭିଡ଼ିଓ ଛାଡ଼ମି, ଆପଣମାନଙ୍କ ପାଖକେ ଜଲ୍ଦି ଜଲ୍ଦି ପହଞ୍ଚିବା, ହେଲା। ବଡ଼ ବର୍ଷା ହେଇଛେ ପୁରା, ବହୁତ ପାନି ଆଇଛେ। ଦେଖୁନ୍, ପାନି ଦେଖୁନ୍। କେତେ ସେଲଫି, କେତେ ଭିଡ଼ିଓ, କେତେ ଲୋକ୍ ଆସିକି ଦେଖୁଛନ୍। ଆଉ ବାଘ ନଦୀର ବହୁତ ଭୟଙ୍କର ପାଣି। ଆଉ ଆପଣମାନେ ଯାଇକି ଦେଖିବେ ବୋଇଲେ ଆଉ ନେକ୍ସଟ ଷ୍ଟପେଜ୍ ଅଛେ, ଯେନ୍ଟାକି ନେକ୍ସଟ ବ୍ରିଜ୍, ଆମର୍ ବଡ଼ ବ୍ରିଜ୍ ଶଗଡ଼ା, ହେଲା। ସେନ ବି ଆଉ ବହୁତ ଲୋକ୍ ଥିବେ, ଦେଖିପାରବେ, ହେଲା। ଜୟ ହିନ୍ଦ, ବାଏ ବାଏ, ଲାଇକ୍ କରବେ।